Hello you guys, welcome or welcome back to my channel. Welcome back to yet another video. ଆଉ ମୁଇଁ ନା ଇ ଭ୍ଲଗ୍ ନା ମୁଇଁ ବେଶୀ ଦିନ ପରେ ଏକା କରୁଛେଁ। ଆଉ ଏବେ ଜଷ୍ଟ ମୁଇଁ ଗୁଟେ ହଲ୍ ଭିଡ଼ିଓ ସୁଟ୍ କଲି, ତ ମୁଇଁ ଏବେ ଟିକେ ରେଡ଼ି ହେଇଛେଁ। ଏତ୍କି ବେକାର ଲାଗୁଛେ ନା କି ବେଶୀ ଦିନ ହେଲା ମୁଇଁ ଭ୍ଲଗ୍ ନାଇଁ ବନେଇଥାଇ, ଆଉ ବେଶୀ ଦିନ ପରେ ଏଇଟା ମୁଇଁ ଭ୍ଲଗ୍ ବନଉଛେଁ। କାଏଁ କି ମଝିରେ ମଝିରେ ନା ଏତ୍କି ସବକର୍ ଦେହ ଖରାପ ହେଇଯାଇଥିଲା, ମାନେ ମୋର୍ ଫ୍ୟାମିଲିର ଦେହ ଖରାପ ହେଇଯାଇଥିଲା, ତ ସେ ଟାଇମ୍ରେ ମୁଇଁ କିଛି କରି ନି ପାରୁଥାଇ। ସବୁଆଡ଼ୁ ମୋର୍ ବି ଟିକେ ଦେହ ଖରାପ ହେଇଯାଇଥିଲା, ଥଣ୍ଡା, ଥ୍ରୋଟ୍ ପେନ୍ ହେଇଯାଇଥିଲା, ଆଉ ଟିକେ ଟିକେ ହେଡ଼େକ୍ ବି ହଉଥିଲା, ତ ମୁଇଁ କିଛି କରି ନାଇଁ ପାରୁଥି। ଆଉ ସମର୍ ସିଜନ୍ ନା, ତ ଆମର୍ ଓଡ଼ିଆ ମାନକର୍ ଫେଭରେଟ୍ ହଉଛେ ପଖାଲ୍। ତ ଆମେ ପଖାଲ୍ ଦିବସ ବି ସେଲିବ୍ରେଟ୍ କରିଥିଲୁ। ଯେବେ ଥିଲା ନା, ସେବେ ଆମେ ସେଲିବ୍ରେଟ୍ ନାଇଁ କରିଥାଇ। ଯେ କେତେ ମାର୍ଚ୍ଚ କେତେରେ ମୁଇଁ ସେଲିବ୍ରେଟ୍ କଲି, ଏକ୍ଜାକ୍ଟ ଡେଟ୍ ତ ମୋର୍ ମନେ ନାଇଁ ନା। ମୁଇଁ ଟିକେ ଟିକେ ଜଷ୍ଟ ମୁଇଁ କ୍ଲିପ୍ ମୁଇଁ ରେକର୍ଡ଼ କରିଛେଁ, ମୁଇଁ ସେ କ୍ଲିପ୍ ଏବେ ଜଷ୍ଟ ମୁଇଁ ଦେଖେଇଦେବି। ତାର୍ ଆଗରୁ କାଣା, ତାର୍ପରେ କାଣା କହେବି? ତାର୍ପରେ ନା ମୁଇଁ କହେବି କି ଏତ୍କି ଦେହ ଖରାପ ହଉଛେ ନା, ମତେ ଲାଗ୍ସି କି କିଏ ନା ନଜର ପକେଇ ଦେଇଛେ ମୋର୍ ଫ୍ୟାମିଲି ବାଲେ କି, ସବୁବେଲେ ଖାଲି ଦେହ ଖରାପ ହଉଛେ। କାଏଁ କି ମୁଇଁ ନା ନଜର, ମୁଇଁ ସୁପରଷ୍ଟିସନ୍ରେ ବିଲିଭ୍ କରସି। ଯିଏ କର କି ନି କର ୟାର୍, ମୁଇଁ ତ ବେଶୀ ଏକା କରସି, କାଏଁ କି ମୁଇଁ ହେନ୍ତା ଦେଖିଛେଁ ଇନସିଡେଣ୍ଟ ମାନେ, ତ ବିଲିଭ୍ କରବାକେ ପଡ଼ସି ଏକା। ଆଉ ଜଣେ ଜଣେ ଥିସନ୍ ନା, କିଏ ଗୋଟେ ଖୁସିରେ ରହିଲେ ତାକେ ଦେଖି ନାଇଁ ପାରନ୍। ମୁଇଁ ନାଇଁ କହେବାର୍ କି ଆମେ ଖୁସିରେ ଅଛୁଁ, ଲେକିନ୍ ହେନ୍ତା ବେଶୀ ଜଣ ଅଛନ୍, ଯେନ୍ ମାନେ ନଜର ପକେଇ ଦେସନ୍ କି ୱା, ଇତାର୍ ଲାଇଫଷ୍ଟାଇଲ୍ କେତେ ମସ୍ତ ଅଛେ, ଇ କେତେ ଭଲସେ ରହୁଛେ, ଆମର୍ କାଏଁ ଯେ ହେନ୍ତା ନି ନା, ହେନ୍ତା ହେନ୍ତା ଭାବସନ୍। ଲେକିନ୍ ଯଦି ତମେ ବି ହାର୍ଡ଼ୱାର୍କ କରୁଛ, ଦେନ୍ ତମେ ବି ଭଲ୍ ଲାଇଫଷ୍ଟାଇଲ୍ ଗୋଟେ ପାଇପାରବ। କାଏଁ କି ତମର୍ ପାଖେ ଯଦି ମନି ଅଛେ, ଦେନ୍ ତମର୍ ପାଖେ ସବୁ କିଛି ଅଛି, ଆଉ ନେଇ ନା, ଦେନ୍ କିଛି ନେଇ ନା ଏନ୍ତା। କାଏଁ କି ଯାହା ବି ମନେକର ତମକେ ଗୋଟେ କିଛି ଯଦି କିଣବାର୍ ବି ଅଛି, ତ ତମର୍ ପାଖେ ପଇସା ନାଇଁ ଥିଲେ ତମେ କିଣବ କେନ୍ ଆଡ଼ୁ? ତମକେ ଖୁସି କେନ୍ ଆଡ଼ୁ ମିଲବା? ସେଟା, ସେ କଥା ମ୍ୟାଟର୍ କରସି। ଆଉ ହଁ, ଇଟା ପଇସା ରିଲେଟେଡ଼୍ କିଛି ନାଇଁ, ସେ ଇ ନଜର୍ ବଜର୍ ଯେନ୍ ମୁଇଁ କହୁଛେଁ, ଲେକିନ୍ ମତେ ହେନ୍ତା ଲାଗ୍ସି କି ସତେ ଏକା ନଜର୍ ପଡ଼ିଯାଇଛେ କି ହେନ୍ତା ଲାଗ୍ସି କି ଏତ୍କି ଦେହ ଖରାପ। ହଁ, ଟିକେ ଟିକେ ଚଲବା, ଲେକିନ୍ ଏତ୍କି ଦେହ ଖରାପ କିଏ ଦେଖ୍ସି ଭାଇ? ନଜର୍ ଉପରେ ଏତ୍କି ବିଲିଭ୍ କରିଗଲି ଯେ ମୋର୍ କିଛି ବି ଗୋଟେ, ହଁ, ନଜର୍ ପଡ଼ିଗଲା ନା ମୋର୍ ଉପରେ ହେନ୍ତା। ମୋର୍ ଗୋଟେ ପିମ୍ପଲ୍ସ ହେଇଛେ ନାଇଁ ନା, ପିମ୍ପଲ୍ସ ଦୁଇଟା ହେଇଛେ ସାୟଦ୍, ଇନ ବି ଗୋଟେ ହେଇଛେ, ପେନ୍ ହଉଥିଲା ତ ମୁଇଁ ଜାଣି ନି ପାରବାର୍। ତ ଭାବଲି ହଁ, ଏଇଟା ମତେ କିଏ ନଜର୍ ପକେଇଦେଲା ଯେ ହେଇଛେ ନା ପିମ୍ପଲ୍, ମୁଇଁ ହେନ୍ତା ଭାବୁଥିଲି। ଇ ଜାଗାରେ ହେଇଛେ। ଲେକିନ୍ ଏନ୍ତା କିଛି ନି, ପିମ୍ପଲ୍ରେ କିଛି ନଜର୍ ବଜର୍ ନି ଥାଏ। ପିମ୍ପଲ୍ ନା ଗୋଟେ ମୋର୍ ଚିନ୍ରେ ନେଇ କିନା ନା, ମୋର୍ ଗୋଟେ ଚିକ୍ରେ ହେତା, ଇ ଜାଗା ୟା ଫିର୍ ଇ ଜାଗାରେ ଗୋଟେ ରେଡ଼୍, ଇନ ଯେନ୍ତା ରେଡ଼୍ ଦିଶୁଛେ ନା, ଏନା ବି ଗୋଟେ। ତମେ କ୍ୟୁଟ୍ ଦେଖାଯାଏତି। ଚିନ୍ରେ ହେଇଛେ ମୁଇଁ, ଆଉ କାଣା କ୍ୟୁଟ୍ ଦେଖାଯିବି? ମୁଇଁ ଟିକେ ଷ୍ଟାଇଲ୍ ମାରିକିନା ମୋର୍ ପିମ୍ପଲ୍ ସ୍ୱାପ୍ କରିଛେଁ ହେଲା। ଏଟା ଗୋଟେ ଇନ ହେଇଯାଇଛେ। କେତେ ସାରା ଛୋଟ ଛୋଟଟା ବି ହେଇଯାଇଛେ। ପେନ୍ ହଉଛେ ବେଶୀ। ଲାଷ୍ଟରେ ବସ୍ ମୁଇଁ ଏତ୍କି କହେବାକେ ଚାହେଁସି ଯେ pimple is the new sexy। ମୁଇଁ ଏବେ ଗୋଟେ କାମ୍ କରି ଯିବାର ଅଛେ। ମୋର୍ ଗୋଡରେଜ୍, ପୁରୁନା ଗୋଡରେଜ୍ ହେଲା, କାଣା ନୁ, ମୁଇଁ ଯେତ୍କି ବେଲେ ମୁଇଁ ଇ ଦୁନିଆକେ ଆସ୍ଲି, ହେ ଟାଇମ୍ର ଗୋଡରେଜ୍ ଏନ୍ତା ଲାଗୁଛେ ଏଇଟା, ବେଶୀ ପୁରୁନାଟା। ତ ମୁଇଁ ସେଟା ନା, ମୁଇଁ ୱାଲ୍ ଷ୍ଟିକର୍ ଆନିଛେଁ, ସେଟା ମୁଇଁ ଲଗାବି ସେ ଗୋଡରେଜ୍ରେ, କାଏଁ କି ସେ ଗୋଡରେଜ୍ ବି ଟିକେ ଟିକେ ମୋର୍ ବ୍ୟାକ୍ଗ୍ରାଉଣ୍ଡରେ କେବେ କେବେ ପଲେଇ ଆସ୍ସି ନା, ଏତ୍କି ବେକାର ଦେଖାଯାଏସି। ତ ମୋର୍ ଘରବାଲେ କହେସନ୍ କି ତୁଇ ଇ ବେକାର ବ୍ୟାକ୍ଗ୍ରାଉଣ୍ଡକେ ତୁଇ କାଏଁ ଆନଛୁ ଭିଡ଼ିଓରେ, ଭ୍ଲଗ୍ରେ, ହେନ୍ତା କହୁଛନ୍। ତ ମୁଇଁ ହଁ, ସେଟା ଗୋଟେ ୱାଲ୍ ଷ୍ଟିକର୍ ଲଗେଇଦେବି। ମୁଇଁ ଆକ୍ଚୁଆଲି ୱାଲ୍ ଷ୍ଟିକର୍ ମୁଇଁ ବେଶୀ ଦେଖିଥିଲି ହେଲା, ବେଶୀ ସାରା। ଲେକିନ୍ ଯଦି ମତେ କେବେ ଫ୍ରିରେ ମିଲ୍ ଯାଉଛେ, ମୁଇଁ ସେ ଫ୍ରି ବାଲା ଏକା ମଗେଇଦେଲି। କାଏଁ ଯେ କି ସେ ଫ୍ରି ବାଲା ବି ଟିକେ ଭଲ୍ ଏକା ଦିଶୁଥିଲା, ସେଥିର୍ ଲାଗି। ହେନ୍ତା ବି ଫ୍ରି ପ୍ରଡ଼କ୍ଟ କାହାକେ ପସନ୍ଦ ନାଇଁ? ମତେ ତ ବେଶୀ ପସନ୍ଦ। ଏ ସରି ୟାର୍, ମୁଇଁ ଉଲ୍ଟା ପାଲ୍ଟା କହିଦେଲି, କାଣା କହିଲି ତ ମୁଇଁ ବି ବୁଝି ନାଇଁ ପାରି। ଏବେ ମୁଇଁ ଲଗାବି, ଲେକିନ୍ ମୁଇଁ ଡ୍ରେସ୍ ଚେଞ୍ଜ କରିକିନା ଲଗାବି, ଫ୍ରେଶ୍ ଟିକେ ହେଇକିନା ଲଗାବି। ତ ସାୟଦ୍ ମୁଇଁ ଭ୍ଲଗ୍ ନାଇଁ ବନେଇ ପାରେ, ଲେକିନ୍ ଟିକେ ଟିକେ କ୍ଲିପ୍ ଟ୍ରାଏ କରବି ବନାବାକେ, ଦେଖାବି। ଯଦି ହେବା ଦେନ୍ ଦେଖାବି। ଆଉ କେତେବେଲେ ଏଡ଼୍ କରବି ମୋର୍ ପଖାଳ ଦିବସ ବାଲା ଭ୍ଲଗ୍? ବେଶୀ କଷ୍ଟରେ ବନେଇଛି ନା, ତ ଏଡ଼୍ କରବାକେ ଇଚ୍ଛା ହିଁ ହଉଛି। ଯେତ୍କି ବେଲେ ଏଡ଼ିଟ୍ କରବି, ସେତ୍କି ବେଲେ ଏକା ଦେଖି ନେବେ ନା ପ୍ଲିଜ୍। ମୁଇଁ ଆଉ କିଛି କହି ନି ପାରେ, ବୋର୍ କରିଦେବି ମୁଇଁ। କେନ୍ତା କାଣା ଏଡ଼ିଟ୍ କରବି ଯେ କହିକିନା ମୁଇଁ ବୋର୍ କରେଇଦେବି, ସେଥିର୍ ଲାଗି। ଲଗାବି ଭାବୁଛେଁ, ଲେକିନ୍ ବେଶୀ ଏକା ଗଧିଆ ଲାଗୁଛେ। ମୁଇଁ ବସିଛେଁ ନା, ଉଠବାକେ ଇଚ୍ଛା ବି ନାଇଁ ହେବାର୍ ଆଜି। ହଁ, ଏବେ ଲଗାବି, ଇଟା ଗଡ଼ରେଜ୍ ବାଲା ଲଗାବି। ତାପରେ ମୁଇଁ ପଖାଲ୍ ଦିବସରେ ମୁଇଁ କାଣା କାଣା ଆଇଟମ୍ ବନେଇଥିଲି, ମୁଇଁ ସେ ସବୁ କ୍ଲିପ୍ ଏଡ୍ କରବି। ତ ମୁଇଁ ଷ୍ଟିକର୍ ନା ଗଡ଼ରେଜରେ ଲଗେଇଦେଲି ନା, ସାଇଡ୍ ସାଇଡ୍ରେ ନା ଠିକ୍ ସେ ନେଇ ଲାଗି, ଫିର୍ ଭି ଚଲବା, ଭଲ୍ ଏକା ଦିଶୁଛେ। ତ ଚାଲ, ମୁଇଁ ପଖାଲ୍ ଦିବସ ଷ୍ଟାର୍ଟ କରସି ଭେଜିଟେବଲ୍ସରୁ। ଇଟା ମାନେ ସବୁ ଅଛେ, ଯେନ୍ଟା କି ଆଜି ଆମର୍ ଖାନାରେ ଏଡ୍ ହେବା। ସବୁ ତ ମୁଇଁ ନେଇ ବନାଏ, ଆଉ ମୁଇଁ ଯେତ୍କି ବନେଇବି, ଯଦି ହେବା, ଦେନ୍ ମୁଇଁ ଟିକେ ଟିକେ କ୍ଲିପ୍ ନେଇଯିବି, ଏଡ୍ କରବି। ତ ଇଟାରେ ସବୁ ତୟାରୀ ହେଲା ନା, ତ ଆମେ ବନେଇଲୁ ଇଟା ଦହି ବେଙ୍ଗନ, ଟିକେ ଭଲ୍ ନାଇଁ ଦିଶବା, ଫିର୍ ବି ଚଲବା। ଇଟା ସାଲାଡ, ଆଉ ଇନ ମୁଇଁ ନା ଚନା ମସଲା ବନାବା ଲାଗି ଇଟା ମୁଇଁ କୁକର୍ରେ ଲଗେଇଛେଁ, ସିଟି ବି ଆସି ସାରଲା ନା। ତାପରେ ବନେଇଦେଲି ଆମର୍ ମସଲା। ଏନ୍ତା ମୁଇଁ ଇ ଚନାର ନା ମୁଇଁ ନି ଖାଇଥାଇ ଆଗରୁ, ଆଗରୁ ଯେନ୍ ବ୍ଲାକ୍ କଲର୍ ଆସେ ସେନର୍ ଖାଲି ମସଲା ଖାଇଥିଲି। ଫିର୍ ଏବେ ତୟାରୀ ଚାଲିଛେ ଭେଣ୍ଡି ଭଜାର। ମୁଇଁ ଆଜିକାଲି ଭେଣ୍ଡି ଭଜା ବେଶୀ ଏକା ଖାଉଛେଁ, ଏନ୍ତା ଲାଗ୍ସି। ଆଉ ଗୋଟେ ବି କାଣା କୁକର୍ରେ ବସେଇଥିଲି, ଇଟା ନା ଫିର୍ ବଡ଼ି ଚୁରା ଲାଗି ବଡ଼ି ଭାଜା ହେଇଛେ। ଆଉ ଇଟା ହଉଛେ ଚିଲି ମସରୁମ୍। ମତେ ଲାଗ୍ସି କି ଆମେ ଯାହା ବି ଗୋଟେ ବନାମୁ, ଚିଲି ମସରୁମ୍ ଗୋଟେ ବନାବାଟା କମ୍ପଲସରି ନା। ସବୁ ଫେଷ୍ଟିଭାଲରେ ଆମର୍ ଚିଲି ମସରୁମ୍ ଏଡ୍ ହେସି, ଫେଷ୍ଟିଭାଲ ହଉ ଯାହା ବି ହଉ ସେଟା। ଆଉ ଇନ ବନିଗଲା ନା ଆମର୍ ସବୁ ଡିଶ୍। ଚାଲ, ମୁଇଁ ନା ସବୁ ଧୀରେ ଧୀରେ କରିକିନା ଇ ସବୁର ମୁଇଁ ନେମ୍ କହିବି। ଫାର୍ଷ୍ଟ ଆମେ ଡେକୋରେଟ୍ କରମୁ, ତାପରେ ଯାଇକିନା ମୁଇଁ ନେମ୍ କହିବି। ବାପରେ, ଏତ୍କି ଟେମ୍ପଟିଂ ଦିଶୁଛେ ନା, ତ ମୁଇଁ ଫାର୍ଷ୍ଟ ଖାଇଦେସି, ତାପରେ ଯାଇକିନା ଇତାର ନେମିଂ କରମି, ଏନ୍ତା ଭାବୁଛେଁ। ଲେକିନ୍ ନାଇଁ, ଫାର୍ଷ୍ଟ ମୁଇଁ ସବୁ ଦେଖେଇ ଦଉଛେଁ, କାଣା କାଣା ବନେଇଛୁ ଆମେ। ତ ଫାର୍ଷ୍ଟ ମୁଇଁ ଡେକୋରେଟ୍ କରିଛେଁ ପଖାଲକେ, କେତେ ସୁନ୍ଦର ଦିଶୁଛେ ପଖାଲ। ତାପରେ ଇଟା ହଉଛେ ଚନା ମସଲା, ଯେନ୍ଟା କି ମୁଇଁ ବନେଇଛେଁ। ଫିର୍ ନା ଇଟା ଦହି ରାଇତା, ଇଟା ସେ ରଞ୍ଜୁ ବନେଇଛେ। ଆଉ ମୁଇଁ ଜଷ୍ଟ ଟିକେ ଦହିରେ ଏଡ୍ କରିଥିଲି ନମକ। ଆଉ ଇଟା ହଉଛେ ଚିଲି ମସରୁମ୍, ଇଟା ହଉଛେ ଶାଗ୍, ଇଟା ଗୋଟେ କଢ଼ ଶାଗ୍ ଏ। ଆଉ ନା ଇଟା ଦହି ବେଙ୍ଗନ, ୟେଲୋ ୟେଲୋ ଦହି ବେଙ୍ଗନ। ଇଟା ଦାଲ୍, ଯାକେ ପଖାଲ ସାଙ୍ଗରେ ଦାଲ୍ ଖାଇବାକେ ଇଚ୍ଛା ଅଛି, ସେ ଖାଇପାରବା, ମୁଇଁ ବି ଖାଇଦେସି କେବେ କେବେ। ଆଉ ଏଇଟା ହଉଛେ ପାଲଙ୍ଗ ଭାଜି, ଆଉ କାଣା ଅଛି? ଆଉ ଏଇଟା ହଉଛେ, ହଁ, ଏଇଟା ହଉଛେ ଭଣ୍ଡା ତରକାରୀ। ଆଉ ଏଇଟା ହଉଛେ ସାଲାଡ, ଜଷ୍ଟ ନର୍ମାଲ ସାଲାଡ, ଦହି ନି ଏଡ୍ ହବାର। ଆଉ ଏଇଟା ହଉଛେ ବଡ଼ି ଚୁରା, ଯେନ୍ଟା କି ମୁଇଁ ବନେଇଛେଁ। ଆଉ ଭେଣ୍ଡି ଭଜା ଇଟା, ଆଉ ଏଇଟା ଗୋଟେ କାଣା? ଇଟା ଦୁଇଟା ଆମେ ରଖିଦେଇଛୁ। ଫିର୍ ଦେଖ, ଏଇଟା ଆମର ପାପଡ଼ ଦେଖ। ଦୁଇଟା, ଏଇଟା ଗୋଟେ ସେ ଜିରା, ସରି, ଜିରା ନାଇଁ, ଆଉ ଏ କାଣା ଗୋଟେ କହେସନ୍ ଏଟା, ସେ ପାପଡ଼, ଆଉ ଏଇଟା ହଉଛେ ସେ ଚିପ୍ସ ମାନେ ଯାହା ବି ତିନି ଚାରିଟା ଆଇଟମ୍ ଚିପ୍ସ। ଏତ୍କି କିନା ଖାଇବି ତ ମୁଇଁ, ଏତ୍କି ସାରା ଖାଇ ଖାଇକିନା ମୋର୍ ଦିମାଗ ଖରାପ ହେଇଯିବା ନା, ଏନ୍ତା ଲାଗୁଛେ, ଖାଇ ନାଇଁ ପାରେ। ଖାଇକିନା ଡାଇରେକ୍ଟ ଶୋଇଦେବି, ତାପରେ ଯାଇକି ଆମକୁ ଭଲ୍ ଲାଗ୍ବା ଖାଇ ସାରଲେ। ଚାଲ ସଞ୍ଜୁ, କେନ୍ତା ଲାଗୁଛେ କହ? ଏକ ନମ୍ବର। ତୁଇ କରେ। ଭଲ୍ ଲାଗୁଛେ ଆଜିର୍ ଖାନା। ଆଜିର୍ ଖାନା। ପାଗଲ କରିଦେବୁ ୟାର। ହଁ, ଦେଖ, ଏଇଟା ଆମର ଖାନା। ଏ ଦେଖେଇ ଦେ ୟାର, ତୋର ପାମ୍ପଡ଼ ଏଇଟା ହେଇଯାଇଛି। ଏ ଚୁପ୍ ଥାଗା ତୁଇ। ଦେଖେଇ ଦିଅ, ପାପଡ଼ରେ ଏଇଟା ସବୁ ଲୁଚି ଯାଇଛି। ଦେଖେଇ ଦଉଛେ, ଏଇଟା ସଞ୍ଜୁର ଖାନା। ଆର୍ ଇ ବନେଇଛେ, ତାର ମୁହଁ ଲୁକେଇ ଦେଲା, ଛାଡ଼। ହାଇ ଗାଇସ୍, ତ ମୁଇଁ ନା ଇଟା ତ ବେଶୀ ଦିନ ପରେ ମୁଇଁ ଭ୍ଲଗ୍ କରୁଛେଁ, ଜଣା ନି ମୁଇଁ କେବେ ଷ୍ଟପ୍ କରିଥିଲି ମୁଇଁ ମୋର୍ ଭ୍ଲଗିଂ କରବାଟା, ଆଉ ମୁଇଁ ବେଶୀ ଦିନ ପରେ କରୁଛେଁ, କାଏଁ କି ନା ମଝିରେ ମଝିରେ ମୋ ଦେହ ଏତ୍କି ଖରାପ ହେଇଯାଇଥିଲା ନା, ମୁଇଁ ଭ୍ଲଗ୍ କରବାଟା ହିଁ ଭୁଲି ଯାଉଥିଲି। ମୁଇଁ ଖାଲି ହଲ୍ ଭିଡ଼ିଓ ମୁଇଁ ସୁଟ୍ କରୁଥିଲି, ଆଉ ମୁଇଁ ଭ୍ଲଗିଂ କରବାଟା ଭୁଲି ଯାଉଥିଲି। ଆଉ ଆଜି ନା ମୁଇଁ ଗୋଟେ ହଲ୍ ଭିଡ଼ିଓ ସୁଟ୍ କରିଛେଁ, ମୁଇଁ ଟିକେ ଟିକେ ବ୍ୟାକଗ୍ରାଉଣ୍ଡ ମୁଇଁ ଦେଖେଇ ଦଉଛେଁ। ବେଶୀ ଏକା ଭଲ୍ ମୁଇଁ ସୁଟ୍ କରିଛେଁ, କାଣା haul video, spring outfit, outfits, not fit, ଗୋଟେ ନି, ବେଶୀ ସାରା ଅଛେ। ଆଉ କାଣା କହେବି, ଆଜି ହଉଛେ ଥର୍ସଡେ, ମୁଇଁ ସଣ୍ଡେରେ ମୁଇଁ ଏଇଟା ଅପଲୋଡ କରିଦେବି। ଆଉ ଇ ଭ୍ଲଗ୍ ନା ମୁଇଁ ସଣ୍ଡେ ପରେ ହିଁ ଅପଲୋଡ କରିବି, ତ ଉଲ୍ଟା ପାଲ୍ଟା ହେଇଯାଉଛେ, ଫିର୍ ବି ମୁଇଁ କହିଦଉଛେଁ, କରି ସାରିଥିବି ନା, ଆଉ ଇ ଭ୍ଲଗ୍ ଅପଲୋଡ ହେବା। ଆଉ ଆଜି କାଣା? ଆଜି ଏପ୍ରିଲ 10। ଆଉ ଆଜି ନା କ୍ୟାମ୍ପସ୍ ବିଟ୍ସର ସିଜନ୍ 5 ରିଲିଜ୍ ହେଲା ନା। ମୁଇଁ ନା ଆଜି ଭାବୁଥିଲି କି ମୁଇଁ ଆଜି ସୁଟ୍ ନାଇଁ କରେ ନା, ମୁଇଁ ଆଜି ସବୁ ଏପିସୋଡ ସରେଇ ଦେସି, ତାପରେ ମୁଇଁ ଯାଇକିନା ସୁଟ୍ କରିବି ଭାବୁଥିଲି, ଲେକିନ୍ କାମ୍ ଆଗ, ଫାର୍ଷ୍ଟ ପ୍ରାୟୋରିଟି କାମ୍ ହେ ଭାଇ, ତାପରେ ଯାହା ବି। ଏବେ ନା, ଏବେ ମୁଇଁ ଜାନିଛେଁ, ସରି, ଜାନିଛେଁ, ଶୋ ସରବା ତକ୍ ନା ମୁଇଁ କାଣା ନା, ମୁଇଁ ଯେନ୍ କୋଲ୍ଡ କଫି ପିଇକିନା ମୁଇଁ ଯେନ୍ ଦେଖିବି ଭାବୁଛେଁ ନା, ଶୋ ସରବା ତକ୍ ମୋର୍ ସରି ଯାଇଥିବାର ମୋର୍ କଫି ମୁଇଁ ଜାନିଛେଁ, ହେଲେ ବି ମୁଇଁ ଏବେ ବନାବି ଆଉ ମୁଇଁ ଟିକେ ଏନ୍ଜୟ କରବି, ସେଟା ମୁଇଁ ଟିକେ ସେୟାର କରବି। ଯାହା ବି ଟିକେ ମୁଇଁ ମେକଅପ୍ ନେଇଛେଁ ନା, ମୁଇଁ ସେଟା ବି ଏବେ ମୁଇଁ ରିମୁଭ୍ ନାଇଁ କରେ। ମୁଇଁ ଏବେ ଜଷ୍ଟ ମୁଇଁ ଖାଲି ଦେଖିବି ଫୋନ୍ ଆଉ ମୋର୍ କଫି ଏନ୍ଜୟ କରବି, କୋଲ୍ଡ କଫି। ତାପରେ ମୁଇଁ ଡିସିଜନ ଯାହା ବି କରବି, ମୁଇଁ ରାତିରେ ହିଁ କରବି ଭାଇ, ଏବେ ମୁଇଁ କିଛି ବି କରି ନାଇଁ ପାରେ। ଓକେ, ଚାଲ, ମୁଇଁ ମୋର୍ କୋଲ୍ଡ କଫି ସାଙ୍ଗେ ନା, ମୋର୍ ଶୋ ଏନ୍ଜୟ କରସି, କ୍ୟାମ୍ପସ୍ ବିଟ୍ସ ଏନ୍ଜୟ କରସି। ଆକ୍ଚୁଆଲି କ୍ୟାମ୍ପସ୍ ବିଟ୍ସ ମୁଇଁ ଦେଖବାର୍ ରିଜନ୍ କାଣା ହଉଛେ, ମୁଇଁ କହି ଦଉଛେଁ। ଶାନ୍ତନୁ ଯେନ୍ ଅଛେ ଇଶାନ, ତାକେ ନା ମୁଇଁ କାଣା ଦିଲ୍ ଦୋସ୍ତି ଡ୍ୟାନ୍ସରୁ ମୁଇଁ ତାକେ, ମାନେ ତାକେ ଜାନିଛେଁ, ମତେ ତାକେ ବେଶୀ ଭଲ୍ ଲାଗ୍ସି। ଆଉ ଶ୍ରୁତି ସିହ୍ନା ଯେନ୍ ନେତ୍ରା ଅଛେ ନା, ମୁଇଁ ତାକେ ରୋଡିଜ୍ରୁ ଜାନିଛେଁ। ଦୁଇ ଜଣ ଏକା ବେଶୀ ଭଲ୍ ଡ୍ୟାନ୍ସର ଏ। ତ ସେମାନକେ ବେଶୀ ଏକା ଭଲ୍ ଲାଗ୍ସି, ମୁଇଁ ସେଥିର୍ଲାଗି ଦେଖ୍ସି। ଆଉ କେମିଷ୍ଟ୍ରି ତ ବେଶୀ ଏକା ମସ୍ତ ଅଛେ ଭାଇ। ଯେ ନାଇଁ ଦେଖବାର୍ ନା ତ 1, 2, 3, 4 ସିଜନ୍, ସେ ପ୍ଲିଜ୍ ଦେଖ। କ୍ୟାମ୍ପସ୍ ବିଟ୍ ବେଶୀ ଏକା ସୁନ୍ଦର ଲାଗୁଛେ, ଭଲ୍ ଲାଗୁଛେ ୟାର। ସୁନ୍ଦର ୱାର୍ଡ ଇନ ୟୁଜ୍ ନାଇଁ ହୁଏ ହେଲା, ବେଶୀ ଏକା ମସ୍ତ ଲାଗୁଛେ। ଚલો, ମୁଇଁ ଏନ୍ଜୟ କରସି। Thank you for watching this video. Bye bye, see you in the next vlog. ହଁ, ଆଉ ଗୋଟେ କଥା ବି କହିଦଉଛେ, ମୁଇଁ ସାୟଦ ନେକ୍ସଟ ଭ୍ଲଗ୍ ମୁଇଁ ହିନ୍ଦୀ ଲାଙ୍ଗୁଏଜରେ କରିପାରେ ସାୟଦ, କିଛି ଠିକ୍ ନାଇଁ ନା। ସେନ ରିଜନ୍ ବି ମୁଇଁ ନେକ୍ସଟ ଭ୍ଲଗରେ ହିଁ କହିବି। Okay, bye. अरे भेड़िया, रोज, वाइट रोज मिला था ना? भेड़ी हूँ मैं, पता ही नहीं चला कि जिसको बार बार दूर कर रही।